ଦୂତୀ ପରବେଶ କୃଷ୍ଣ ପାଶରେ। ଆହେ ଦକ୍ଷିଣ ଯଶୋଦା ସୁତ ଆଗ ପଚାରିଲା ସଇ କହିକି ବଇଲେ ରାଇ ଦୂତୀକେ ଗୋ। କି ଖବର ଚୁଆଣି? ହେ କି ସୟନୀ? ହଇ କି କଳା କାହ୍ନୁ? ତାହେଲେ କାଇଛେ ସେ ମୋର୍ ମାଇକେ ଦିଅ। ଆତେ ଧର। କେନେ ଧରବ? ଇଟା ମୋର୍ ମାଇ। ଇଟା ମୋର୍ ମାଇ ବସି। ଆଁ? ଭୋଟ ସେ ଅଟା ଯୁଗରେ କେନ୍ ଲାଗି ଦେ, ମୋର୍ ମାଇକେ ଦେ। ଧର ନି ବୋଲେ। ହବେ ପହେଲା ପଚରାସନ୍। ଆଗ ଦୂତୀ ଗଲ କି ନାଇଁ ଗଲ, ଯଦି ବି ଗଲ, ଚର୍ଚ୍ଚା ବର୍ଚ୍ଚା କଲେ। ଇଟା ପହେଲା ପଚରାସନ୍। ନି ଭରଲ କନା, ମୋର୍ ମାଇକେ ଦେ। ଧର ନି ବୋଲେ କା କହ ତ। ଆଚ୍ଛା ହୋ, କେନ୍ତା ଚର୍ଚ୍ଚା ବାର୍ଚ୍ଚା କଲେ ମୋର୍ ମାଇ ଘରେ? ଏ ମା, ଯେନ୍ତା ତୁମର ନା ଧରି ଦେନୁ, ହଁ, ହଁ। କେତେ ଖାଇବୁ? କାଣା କାଣା ଖାଇବାକେ ଦେଲେ ଯେ? ଏ ମା ଗୋ, ମତେ ଖାଲି କଦେଲ ଦେଲେ। ହେନ୍ତା କେଁ? ଓଏ, ଆରେ ବିଚରା କେ ମୁଇଁ ଯାଇକରି ଠସକେଇ ଦିନି ଆଇସା ପିଠିଟା ବନିକିରି 17 ଦର୍ଜନ ଅଣ୍ଡା ଦେଲେ। ତୁଇ ଅଣ୍ଡା ଖାଇଲୁ? ଗରମ ଦିନେ ଅଣ୍ଡା କାଇଁ ଖାଇଲୁ? ଦେଖ, ଆର୍ ଅଣ୍ଡା କେ ଦେଖ। ଯେ ତୁମେ ଅଣ୍ଡା କଦେଲ ଖାଇଦେଲ କେଁ? ନାଇଁ ଗୋ, ଚର୍ଚ୍ଚା କଲେ ପଛେ। ହେଲା, ଚର୍ଚ୍ଚା କଲେ କାଁ କରବୁ? କାଁ ବୋଇଲେ ସେଟା କହ। କାଁ ବୋଇଲେ? ହଁ, ହଁ। ତମକୁ ପାଉନି ଲେ ଗୋ ବା। କାଁ ବୋଇଲେ? ବାସ୍, ପିଲାର କଥା କହୁଛି, ରଜଟେ ଅଛେ, ବୁନ୍ଦାଟେ ଅଛେ, ଟିଟେଇ ଗୁଡ଼ିଆ, ଅନକା ଗୁଡ଼ିଆ। ତାର ନାକ ଖାଲି 13 ପତର ନଙ୍ଗଲ ହେବା ବୋଇଲେ। କେଡ଼େ ନାକ ଧରିଛୁ ବା ଦେଖୁ। ନି, ନି, ଦେଖୁନ୍ ତ କେତେ। ତମର ଘର ଆଡ଼େ କି ଥିବା? ମୁଇଁ ହାତୀ ଠୁଡ଼ବା କାଁ ରେ ବଇନି? ମୁଇଁ ବହୁକୁରି ହେଲା କମ୍ କାଁ ଗୋ ବା? ହେ 13 ପତର ନଙ୍ଗଲ ତମର ଡୁସରେ। ତୁଇ ହେଲେ କମ୍ ବହୁଟେ କାଁ? ହେଲେ ହେନ୍ତା ବଇଲେ ଯେନ୍ତା ମୁଇଁ କାଁ ବଇନି ଜାନିଛ? କାଁ ବଇନି? ଆଗ କପେସେ ବଇଲା ବାଲୁ ତ ଶୀର୍ଷ। ଛୋଟେ ଅଛନ୍ ବଇଲେ। ଏଡ଼କି ଟିକେ ବଇଲା। ମୁଇଁ ବଇଲି କେ ଗୋ ଖାଇଲା ନ ବଇନି। ମୁଇଁ ଗୋ ଖାଇନି ନ। ନି, ନି, ଗୋ ଖା, ଗୋ ଖା, ବଡ଼ ଖା, ବଡ଼ ଖା ବୋଇଲେ ଗୋ ଖା। ନି ବୁଝିଲୁ କାଁ? ଗୋ ଖା। ବଡ଼ ଖା ବଲସନ୍। ହଁ, ବଡ଼ ଖା ଯେଟା ଗୋ ଖା ସେଟା। ଆଗ କପେସେ ବଇଲା ବାଲୁ ତ ଶୀର୍ଷ। ଆର କାଉଁ ସେ ଜାଣିବ ଶୃଙ୍ଗାର ରସ। ଆଗ ସେ ବଇଲା କୃଷ୍ଣ ବର ଭଣଜା। ଆଗ ସେ ବଇଲା କୃଷ୍ଣ ବର ଭଣଜା। ଆର ମୁଁ ବଇଲି ବସୁଦେବ ତନଯା, ସୁଣିଲା ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ସୁନା ପିଲା। ଯାଉଛି ମୁଇଁ ବନବାସ। ଆରେ ବାବୁ। ଗୋଟେ ଆଜ୍ଞା ଆସି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ ମା ମାହେଶ୍ୱରୀ ଗଣ୍ଡ ଘରେ ରଖିଥାନ୍ତୁ, ଆନନ୍ଦ ଏକବାର। ହରି ବୋଲ। ଧନ ଜନ କବଳ ପରିପୂର୍ଣ୍ଣ କରନ୍ତୁ, ଆନନ୍ଦ ଏକବାର। ହରି ବୋଲ। ଆଉ ଏକବାର। ହରି ବୋଲ। ଆଗୋ ବାବୁ। ହଁ। ହେନ୍ତା ପଏଲା ଗୋ ଆର୍ କାଣା ଗୁଟେ ବିଚାର କଲା କାଁ ସେ? ଟୁକୁର ପୁସୁର ହେଲେ ଦୁହି ନନ୍ଦ ଭାଉଜ ଅଛି। ହଁ। ଏ ମକର ଯଦି ପିଲା କହି ପଠେଇଛନ୍, ହେ ପିଲାକେ କହିଦେବେ, ଆଇବେ ବୋଇଲେ ତୁମେ ପରା ଯିବ ଗୋ ବା। ମତେ କହିଛନ୍। ହଏ ଗୋ। ଆଇବେ ବୋଲିକରି। ହଁ। ଆର୍ ତମର ସାଙ୍ଗେ ନାଇଁ ଯାଉଁ ବୋଇଲେ। ନାଇଁ ବୋଇଲେ ଗୋ। ଗୁଟେ କାମ କର। ତୁମେ ନି ଠକୁଥିବ ବୋଇଲେ କାଁ ମାନେ ଅଛେ? ତୁମେ ମୋର ସାଙ୍ଗେ ଚାଲ, ସେନେ ହବଡ଼େ ଦେବ ରେ ଆଇବ। ଛି ରେ ମା, ମୁଇଁ ଯାଏସି। ହଁ। ହେଲେ ଦେଖୁଛୁ, ଏ ଛୁଆ ଜୁଡ଼କୁ ନାଇଁ ଶୁଇଲେ ଯିମି କାଁ ତୋର ସାଙ୍ଗେ? ହେନ୍ତା ବି। ହଏ। ଇ ଛୁଆ କେତେ ଲଗେ ଶୁଇବେ? ହେତି ଲାଗି। ଗୁଟେ କାମ କର, ଏ ଛୁଆକେ ଇ ପିଲାକେ ଧରେଇ ଦେମା। ଇତାକେ ଦେବୁ? ହଁ। ଇ ଟଣେଇ ହାବଡ଼ା ପକେଇ ଦେବା, କାଣା ଦେବୁ ଇତାକେ? କହିଛନ୍ ମତେ ତ। କହିଛନ୍, ବିଶ୍ୱାସ କର, କହିଛନ୍, ତୋର ମୁଡ୍ ଖା। ମୋର ମୁଡ୍ ଦେଖୁଛୁ? ଗଲା ଆମର ସେ ପଟ୍ଟ ହିଁ ମରିଯିବି ବାଟେ ବଲ। ମୁଇଁ ଗଲା ବାଟେ ପଟ୍ଟ ହିଁ ମରିଯିବା ବାଟେ, ହେଲା? ଅଗ ତୁଇ ମରବୁ ଯା, ମୁଇଁ ମରମି ତା ସମାନଟା। ତୁଇ ମଲେ କାଁ ଛୁଆ ଶୁଖିଲବୁ, ମୁଇଁ ମଲି କରି। ଠିକ ଅଛେ। ତୋର କଥା ଜନା ଗଲାନ ଗୋ। ତୋର ଦ୍ୱାରା ତେତେଲ ପତର ବି ନି ସିଝେ। ସିଝିଥିଲା ଗୋ। ହେଲେ ନୁନ୍ ନାଇଁ ଲଗେଇ କାଁ କରବୁ? ଯ। ଯ, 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 ମୋର ବିଚାର ମୁଇଁ କମି ଯ। ଯା, ଯା, ବସ, ମନର କଥା ନାଇଁ ବୁଝ। କାଁ ବୋଇଲା ଜାଣିଛୁ? ଆର୍ କାଣା ମନର କଥା ବୁଝିମି? ହେତି ଲାଗି ନାଇଁ ଯା ବସତେ। ଏ, ତୁଇ ଲମ୍ପଟିଟା, ବିଟପିଟା ବୋଇଲା ମୁଇଁ ସହିନି। ଦେଖ ତ ମତେ ପାଞ୍ଜୁକା ଚୁନ୍ନିଟା ବୋଇଲା, ମୁଇଁ କାରଖାନା ଚୁରାସି ଜାଣିଛୁ? ଏ ଦିନର କଥା କେ? ସେ ହରି ଘରର ଶୁଖୁଆ ଯେନ୍ ଚୁରେଇ ନେଇ ଗଲ। ହେଟା ବାସି ଟିକେ ମୋର ଭତ୍ତା ଖାଇବା ବନି ଟିକେ ନେନି। ହେଟା ତ କହିଦେଇଛେ ହରି। ତୁ ଚୁରେଇ ନେସି ବଏଲା। ଏଁ? ତୁ ଚୁରେଇ ନେସି ବଏଲା। କହିଦେବୁ, ଚୁନି ନା ବୋଲା, ଚୁନି ବୋଲା, କେନ୍ କେନ୍ ଦେଖିନି ଏକଲା ଦୁକଲା ଧରିକି କୁଟିନି, ହାଁ? ମା ସାହେବ ତୁମେ କା, ଜୁହାର, ମା ସାହେବ। ପିତା ମା ସାହେବ। ଯେ ଆକ୍ଚୁଆଲି ବାବୁ, ଦୁତି ଚୁନ୍ନିଟା ନୁହେଁ ସେ। ବୁବ୍ରି ତୁନ୍ ଚୁନ୍ନିଟା। ଯାର୍ ଘରେ ତୁନ୍ ଶାଗ ଟିକେ ରାନ୍ଧିଥିଲେ, ସହି ନି ପାରେ, ଦେଖିଦେବା ବୋଇଲେ ନି କା। ତୁନ୍ ପିଲା ନି ରଖିଦେ ଯା। ନାଇଁ ରଖିଦେ। ଅଧା ହାଫ କରିଦେବା। ଇ ମୁନଗା ଶାଗ କେ ତୁନ୍ ବୋଲି ଖାଏସ ତମେ? ନାଇଁ ଗୋ, ହେ ଛତି ତୁନ୍ଟା ଖାଲି ତୁନ୍। ଆର୍ ମୁନଗା ଶାଗଟା ଶାଗ ନୁହେଁ। ତାରଟା ଶିରମୁଖା, ଆର୍ ମୋରଟା ଥୁକନା। ଏ ମା, ଯା, ଯା। ଯା ମା, କାବରି ଯା। ଡେଞ୍ଜର ମା ହାଜି। ନାଇଁ ବାବୁ, ହେଦିନ କହିଲି, ଏ ବାଗଧରା, ଡର ନା ଢଉଛେ ରେ, ମଦ ପାନ ନାଇଁ ପିଇବୁ ବୋଲି ମୋର୍ ଘଇତାକେ। ଯେନ୍ତା ମଦର ବାସ୍ନା ପାଇଗନି, ମୋର୍ ଘଇତା ସକାଳେ ଚାବି ଦେଇଛି। ଯା ମା, ଯା, ସକ୍ ଚାବି ଯା। ଆଜିକାଲି ମୁନୁଷ୍ କେ ତ ଛିଁ ନାଇଁ ପାରୁ, ତିନେ ଧରି କରି। ଆଗା ନି ରେ ବାବା, ବାବୁ, ବାବା, ଖାଇ ଆସା ବାବୁ ବନ ନା ଗୋ। ଆର୍ ଦେବୁ ସକାଳେ ଚାବି, ଯା। ଯା ମା, ଯା, ସକ୍ ଚାବି। ଯା ଗୋ। ହେ। ହଏ, ହଏ। ତୋର୍ ମେତାନ୍ ସବେ ହେବେ କାଁ ଗୋ? ତୁଇ 100ଟା ଘଇତା କରବୁ ଯେ ସକ୍ ଚାବି ଚାବି କରି। ବାବୁରେ, ପରର ବୁଦ୍ଧି ହେଲା କୁକୁର, ନିଜର ବୁଦ୍ଧି ହେଲା ଠାକୁର। ଆମେ ନିଜର ବୁଦ୍ଧିରେ ଯାଇଥିଲେ କେତେବେଲେ ପିଲା ଫିରି ଆଇ ସାରତାନ। ତ ତିଲା, ତାର ପଛେ ଆମେ ନିଜେ ଯିବାକେ ପଡବା। ହରି ହେ ଦୂତିକା ମୁଖରୁ ଶୁଣି ଅଚ୍ୟୁତ, ଆର୍ ମଦନ ଜାଣେ ତନୁ ଆନତ। ଆପଣ ତେଜି ଉଠିଲେ ମୋହନ। ଚନ୍ଦ୍ରସେନାପୁରେ ଖୋଳେ ଗମନ ଯେ ରାଧା ଶୟନ ମନ୍ଦିରେ। ହରିଦ୍ୱାରେ ପରବାସ କଲେ ହୃଷିକେଶ ନାରାୟଣ ନାରାୟଣ ହେ। ଆହା କବାଟରେ କର ଦେଲେ ଦୀନବନ୍ଧୁ ହେ। ବାବୁରେ, ତାହେଲେ ଚେତି ଶୋଇଥିବ ଯିଏ, ତାକୁ ଉଠାଇବ କିଏ ବୋଲା? ତ ବାବୁ, ତାହେଲେ ମାଇହରକେ ଆମେ ଉଠାବାକେ ପଡବା। କେନ୍ତା ପତ୍ର ଉଠାମା? ଧୀରେ ଧୀରେ। ଆଗୋ ଉଠ ରାଧେ ମୋର୍ ଜୀବର ଜୀବନ। ହୁଏ ଗୋ ଉଠ ରାଧେ ମୋର୍ ଜୀବର ଜୀବନ। ମାଇ ଗୋ ଉଠ ଧନରେ ଉଠ ଧନ। ବାବୁରେ, ଆଗୋ ଉଠ ରାଧେ ମୋର୍ ଜୀବର ଜୀବନ। ଉଠ ରାଧେ ମୋର୍ ଜୀବର ଜୀବନ। ମାଇ ଗୋ ଉଠ ଧନରେ ଉଠ ଧନ। ଉଠରେ ମୋର୍ ଚମ୍ପା ଫୁଲ, ହେମା ଦୁହେଁ ଲାଡ଼ ଗେଲ ରେ, ହେମା ଦୁହେଁ ଲାଡ଼ ଗେଲ। ଉଠରେ ମୋର୍ ଚମ୍ପା ଫୁଲ, ହେମା ଦୁହେଁ ଲାଡ଼ ଗେଲ ଗୋ, ହେମା ଦୁହେଁ ଲାଡ଼ ଗେଲ। ଏ କୁଲେ ବସେ କର ଆଲିଙ୍ଗନ, କୁଲେ ବସେ କର ଆଲିଙ୍ଗନ, ମାଇ ଗୋ ଉଠ ଧନରେ ଉଠ ଧନ। ଆର୍ ଚେତି ଶୋଇଛୁ ଗୋ ମାଇ, ତତେ ଟିକେ ଦୟା ନାଇଁ କାଁ, ତତେ ଟିକେ ଦୟା ନାଇଁ। ଚେତି ଶୋଇଛୁ ଗୋ ମାଇ, ତତେ ଟିକେ ଦୟା ନାଇଁ କାଁ, ତତେ ଟିକେ ଦୟା ନାଇଁ। ଏ ଚାରୁ ହାସି ଘାରୁଛି ମଦନ, ଚାରୁ ହାସି ଘାରୁଛି ମଦନ, ମାଇ ଗୋ ଉଠ ଧନରେ ଉଠ ଧନ। ବାବୁରେ, ତାହେଲେ ମାଇହରକେ ଆମେ ଉଠେଇ ଦେଖୁଁ। ଏନ୍ତା କରି ଉଠେଇଲେ ନାଇଁ ଉଠନ୍। ଆହା ଗଜଦନ୍ତ ବଳଙ୍କର ନିଦ୍ରା ଖଣ୍ଡିକ ଭାଙ୍ଗଳ କିଶୋରୀ। ହରେ ଆର୍ କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି। ରାଧେ ଗୋ, ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମାଇ ଗୋ, ଆଗ ମୋ ନାମ କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ରେ ଶ୍ରୀ ଶୁକ ସାରି ବାବୁ ଗୋ। ମୋର ଗେହ୍ଲା ରାତ୍ରି ଆସିବେ କିପରି? ନା, ନା, ରାଧେ ଗୋ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ ଗୋ ମାଇ, ଆଗ ମୋର ନାମ ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ। ମୋ ରାଜା ଖୋଜିଛ ସ୍ୱର୍ଗ ଭୁବନ। ନା, ନା, ରାଧେ ଗୋ, ମୋର ଶ୍ରୀକାନ୍ତ କଲା ପୁଷ୍ପା ଚୁମ୍ବା ଭମର, ନିଜେ ପୁଷ୍ପକ ଚୁମିବି ତହଜ। ଆରେ ଯା ଯା ରେ, ଆରେ ପୁରା ମହାନିଆ ଲଗା ଭମର। ଆରେ ଯା ଖୋଜି ଯା ପଦ୍ମବନର, ପଦ୍ମବନର। ନା, ନା, ରାଧେ ଗୋ, ମୋ ନାମ କଂସାରୀ, ମୋ ନାମଟି କଂସାରୀ ସଖୀ ଗୋ, ଆଗ ମୋର ନାମ ଗୋ କଂସାରୀ। ଏନି। ଏ, କିଏ ଯେ ଆସିକରି ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍ ଜଣେ, ତାକର୍ ନାଁ ଗାଁ ଟିକେ ପଚାରିକରି ଆଇବ, କାଣା ଖାଇବ ଯେ କେଡ଼େ ହାଁ କରୁଛ ରେ, ଏକବାର ନାଇଁ କୋନ ମାପର ଖାଉରି ବାଉରି। ନାଁ ଗାଁ ପଚର ପହେଲା। ଏ, ଦେଖୁଥିବ, ଚୋର୍ ଦାଆ ଧରି ଆଇଥିତ ମା ଗୋ। ଘରକ ବରକ ଜଣା ପାରନା ଚୋରେଇ ନେସନ୍। ମତେ ଗଲା ନେଇକରି ପଲାବେ। କେନ୍ତା ସେ? ଏ, ଦେଖୁଥିବ, ଏ। ସବୁବେଲେ ଖାଲି ଖାଇମି ଖାଇମି ବୋଲିକି ନାଇଁ କହନ ଟୁଣକେ ଆଁ କରିକରି ଅଛ। ଯେ ନନୀ ଲୋ, ଯ ପଚରିକରି ଆବ କିଏ ଆଇଛନ୍ ଯେ। ହୁଁ। ଜନା ଗୋ ବାବୁ। ଓ ବୋ। ତମେ କେନ୍ ଆଇଛ ଗୋ ପିଲା? ଆମେ କେନୁ ଆଇଛୁଁ? ହଁ। ଘରୁ ଆଇଛୁଁ। ଘରୁ, ଏ ବୋ, ଘରୁ ପୁରା ଆଇଛନ୍ ଲୋ। ଯେ ନାଁ ଗାଁ ପଚରଲେ ବନି, କେନ୍ ଗାଁ, କେନ୍ ଘରୁ ଆଇଛନ୍, କେନ୍ ଗାଁର ଘରୁ ଆଇଛନ୍, ଆର୍ ତାକର୍ ନାଁ ମାନେ କାଏଁ ନାଇଁ ଯେ ପଚର? ଯେ ବାବୁ ଗୋ, ହଁ। ତମେ କେନୁ ଆସିଛ, ତମର ନାଁ କାଣା ଗୋ? ମୁଇଁ ହଉଛେ ଗୋପପୁରର। ଆର୍ ତମେ ଯେ ଗୋ? ମୁଇଁ। ତମର ନାଁ କାଣା? ମୋର ନାଁ ହଉଛେ କୃଷ୍ଣଚନ୍ଦ୍ର। ଆର୍ ତମରଟା ଯେ? ମୋର ନାଁ ହଉଛେ 1415। କୋନେ ତମେ ଅଛ ବା? ହେ ବହୁ, ସେମାନେ ପରେ ଗୋପପୁର କୃଷ୍ଣଚନ୍ଦ୍ର ଭଗବାନ ପରେ ଆସିଛନ୍, ଆର୍ ତାଙ୍କର୍ ସାଙ୍ଗେ ପରେ 1415 ପରେ ଖପର ଉପରୁ ଆସିଛନ୍ ଲୋ। ହେନ୍ତା କାଏଁ? ହଏ। ଯେ ନନୀ ଲୋ, ଇନା ତ ନାଇଁ ହେଇପାରେ, ମୋର୍ ମନକେ ନାଇଁ ଗଲା, ତାକର୍ ଭଲ୍ ନାଁ ପଚରିକରି ଆସ। ସତେ କାଏଁ? ହୁଁ। ଭଲ୍ ନାଁ ପଚରିକରି ଆଇମି? ହଁ। ସତେ କାଏଁ? କୃଷ୍ଣଚନ୍ଦ୍ର ଭଗବାନ ବଏଲେ ଯେ। କୃଷ୍ଣଚନ୍ଦ୍ର ଭଗବାନ ତ ବଏଲେ, ନନୀ ଲୋ, ହେ 1415ଟା ମୋର୍ ମନକେ ନାଇଁ ଯିବାର୍। ହେଟା ତ ସେ ଗର୍ରା ଚୁର। ହେନ୍ତା କାଏଁ? ସେ ଥର ଯେନ୍ ବାହାରିଥିଲା ଯେନ୍ ପେପରରେ, ଇଟା ସେ ପିଲା। ତାହେଲେ ନନୀ ଲୋ, ଏ ନନୀ, କୃଷ୍ଣଚନ୍ଦ୍ର ଭଗବାନ ତ ଗୋପପୁର ଆଇଛନ୍। ହେଲେ 1415 ଯେନ୍ ଆଇଛନ୍ ଖପର ଉପରୁ ଯେନ୍, ହେତାକୁ ମତେ ସନ୍ଦେହ ଲାଗୁଛି। ହେଲେ ନନୀ ଲୋ, ହେଲେ କଥାଟେ ପଚରାମା, ଆର୍ କହି ପାରବେ କାଁ, ଯତ ମନି ପଚରିକରି ଆଇବ। ବାବୁ ଗୋ। ଓ ବୋ। ମୋର୍ ବାବୁକୁ କହିଲି ଯେ କୃଷ୍ଣଚନ୍ଦ୍ର ଭଗବାନ ଗୋପପୁର ଆସିଛନ୍ ବୋଇଲା କେ ବିଶ୍ୱାସ ନାଇଁ କରବାର୍ କେ, ଆର୍ ଗୁଟେ କଥାଟେ ପଚରାମୁ ବୋଲୁଛନ୍। ପଚର ନି କାଁ? ନା ଗୋ, କହି ପାରବ? ହଁ, ଆରେ, ତମକୁ ଯଦି ଡାଉଟ ଲାଗୁଛେ ବୋଇଲେ ପଚରାଇ ପାର। ମତେ ନାଇଁ କି ଟେଷ୍ଟ କରିପାର। ପଜିଟିଭ ବାହାରି ପଲେ ଫସି ଯିମୁ। ନାଇଁ ବାହାରେ, ନେଗେଟିଭ ଏକା ବାହାରବା। ନନିଲୋ, ପଚରାମ ତାହେଲେ କେନ୍ଟା ସେ କୃଷ୍ଣଚନ୍ଦ୍ର ଭଗବାନ କହ ତ? ଆସ, ଓଲ ଦିଶୁଛନ ମା, ଗୋରୋ ଯାଛୁଆ। ରୋ ରେ ମା। ନନିଲୋ, ତାହେଲେ ପଚରାମା କେନ୍ଟା କୃଷ୍ଣଚନ୍ଦ୍ର ଭଗବାନ ଯେ, ମତେ ଭଲ୍ କରି କହିଦିଅ ଲୋ ବନି। ଇଟା ନ ସେ ପିଲା ଯେ ବାବୁ ଗୋ। ଓ! କହିପାରବ ତ? ହୟ, ହୟ। ସତେ? ତାହେଲେ ପଚରାମା। ପଚର, ଜାଣା ପଚରୁଛ, ପଚର। ଆର୍ ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ହେ ଉଆସ ରାତି ମତେ ଜହ୍ନ ନାଇଁ ଦେଖା, ପିଲା ଜହ୍ନ ନାଇଁ ଦେଖା। ନନିଲୋ, ହେ ଅନ୍ଧାର ଭିତରେ ଯେ ନାଇଁ ଜଲୁଛି କାଁ ବଲ୍ ଗୁଟେ, ହେଟା ସେ ଜହ୍ନ ବୋଲିକରି ଆମକୁ ଦେଖଉଛନ୍ ଆର୍ ପିଲା ଠକୁଛନ୍, ଜାନିଛ କି ନି? ନାଇଁ କାଁ? ସତେ? ଆର୍ ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ଏ ଉଆସ ରାତି ମତେ ଜହ୍ନ ନାଇଁ ଦେଖା, ପିଲା ଜହ୍ନ ନାଇଁ ଦେଖା। ଏ ଉଆସ ରାତି ମତେ ଜହ୍ନ ନାଇଁ ଦେଖା, ପିଲା ଜହ୍ନ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା, ଗୋ ମୋର ଉଦ୍ଧବ ସଖା। ନନିଲୋ, ପଚରାମା ତାହେଲେ ନାଇଁ କାଁ? ଘରକେ ନେବେ ବୋଲିକରି କେଡ଼େ ଉସତ ହଉଛନ୍ ପିଲାମାନେ ନାଇଁ କାଁ? ଆର୍ ଉସତ ବା ନାଇଁ କର ମନ। ଉଣା ଅଛି ବାବୁ ଗୋ ତୋର ଯୌବନ ବା, ତୋର ଯୌବନ। ଉସତ ବା ନାଇଁ କର ମନ। ଉଣା ଅଛି ବାବୁ ଗୋ ତୋର ଯୌବନ ବା, ତୋର ଯୌବନ। 16 ବର୍ଷ ବ୍ରହ୍ମକୁ ଏତେ ଜୁହାର, ବ୍ରହ୍ମକୁ ଏତେ। 16 ବର୍ଷ ବ୍ରହ୍ମକୁ ଏତେ ଜୁହାର, ବ୍ରହ୍ମକୁ ଏତେ ଜୁହାର। ନନିଲୋ, ଗୁଟେ କଥା କାଣା ଜାନିଛ? ଜଣା ଗଲାନ, ହେଲେ କହେସନ୍, ଲାଗ ଖାଇବୁ ଲଗେଇ ନା ଖାଇବୁ ବୋଲସନ୍। ହେନ୍ତା କାମ ନାଇଁ କର, ନାହେଲେ ତମକୁ ବି ଆନନ୍ଦ ବୋଲିକରି ନାଇଁ ଭାବେ। ଆର୍ ଉତପାତି ଆମର ନନ୍ଦର ବେଟା। ଆର୍ ଉତପାତି ଆମର ନନ୍ଦର ବେଟା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ଏ ଉଆସ ରାତି ମତେ ଜହ୍ନ ନାଇଁ ଦେଖା, ପିଲା ଜହ୍ନ ନାଇଁ ଦେଖା। ଉତ୍ତର ଦିଅ ଗୋ ମୋର ଉଦ୍ଧବ ସଖା। ଆର୍ ଗୁଟେ କଥା, ଯେତେବେଳେ କୃଷ୍ଣଚନ୍ଦ୍ର ଭଗବାନ, ତାଙ୍କୁ ତ 8 ବର୍ଷ ହଉଥିଲା ଯେ ସେଇ ଟାଇମରେ ଯେତେବେଳେ ସେଇ ଗୋପୀମାନଙ୍କୁ ରମଣ କରିଥିଲେ। ରମଣ ତ ନାଇଁ କରି, ହେଲେ ଲୁକେ କହେସନ୍, ଡାଉଟ କରସନ୍, ସନ୍ଦେହ, ଦୁନିଆ ତ ଇଟା ଜାନିଛ। ହଁ। ହେଲେ ଯେତେବେଲେ ମୋହିତ କରିଥିଲେ କିମ୍ବା ଭାବ ବିହ୍ୱଳ କରିଥିଲେ, ତାଙ୍କୁ ଭକ୍ତି ଭାବରେ ସତେ କେଁ? ବିହ୍ୱଳ କରିଥିଲେ ଯେତେବେଲେ, ସେହି ଟାଇମରେ ତାଙ୍କୁ 8 ବର୍ଷ ହଉଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ସେ ବ୍ରହ୍ମ କେନୁ ପାଇଲେ ଯେ ତାଙ୍କୁ ଭାବରେ ବିହ୍ୱଳ କରିଥିଲେ? ସେଇ 16 ସହସ୍ର ଗୋପୀଙ୍କୁ। ରତି କ୍ରୀଡ଼ାରେ ତାଙ୍କୁ ବିହ୍ୱଳ କରିଥିଲେ। ହଁ। ହେଲେ ନନୀ ଲୋ, ହଁ। କେନୁ ପାଇଲେ କିମ୍ବା ତାଙ୍କର ଦାନ୍ତ ତ ନାଇଁ ହୋଇଥାଏ, 8 ବର୍ଷରେ ସମ୍ପୂର୍ଣ୍ଣ ଦାନ୍ତ ହେସି କାଁ? ହଁ, ହଁ। ଇ ମାନେ ଜମାଲ ଦାନ୍ତ ଯେନ୍ଟା କି କହେସନ୍ ଜ୍ଞାନ ଦାନ୍ତ। ଜ୍ଞାନ ଦାନ୍ତ। ହଁ। ହଏ, ହଏ। ଜ୍ଞାନ ଦାନ୍ତ ଯେନ୍ଟା କହେସନ୍ ସେଟା ବି ତ ନାଇଁ ହେଇତା। ହଁ। ଆର୍ କେନ୍ତା କରି ସେମାନେ ଭାବ ବିହ୍ୱଳ କରିଥିଲେ ସେ ତାଙ୍କୁ ପଚରାମା ଟିକେ। ହଁ। ନାଇଁ କାଁ? ଆର୍ ହୋଇ ନାକି ସମ୍ପୂର୍ଣ୍ଣ ଦାନ୍ତ। 8 ବରଷର ତୁହି ବାଳୁତ ବାବୁ, ତୁହି ବାଳୁତ। ହୋଇ ନାକି ସମ୍ପୂର୍ଣ୍ଣ ଦାନ୍ତ। 8 ବରଷର ତୁହି ବାଳୁତ ବାବୁ, ତୁହି ବାଳୁତ। କହୁଁ କାହୁଁ ବ୍ରହ୍ମ ପାଇଲ ମୋହନ। କହୁଁ କାହୁଁ ବ୍ରହ୍ମ ପାଇଲ ମୋହନ, ପାଇଲ ମୋହନ। କେନୁ ବ୍ରହ୍ମ ପାଇଲେ ଯେ ପଚରାମା। ଆରୁ ଉଗ୍ରେ ବଲେ କହି ସଂଶୟ ପିଟା, ରାଜା ସଂଶୟ ପିଟା। ଉତ୍ତର ଦିଅ ତୁମର ବୁଝାବ ସଖା। ଏ ଗୁଆଳ ରାତି ମତେ ଜହ୍ନ ନାଇଁ ଦେଖା, ପିଲା ଜହ୍ନ ନାଇଁ ଦେଖା ମା। ଉତ୍ତର ଦିଅ ମୋର ଉଦ୍ଧବ ସଖା। ଇନେ ପ୍ରଶ୍ନ କାଣା ରହେଲା ଜାନିଛ? କାଣା ର? ଯେ ଯେତେବେଲେ 16 ସହସ୍ର ଗୋପୀଙ୍କୁ ମୋହିତ କରିଥିଲେ କୃଷ୍ଣଚନ୍ଦ୍ର ଭଗବାନ, ହଁ, ହଁ। ସେଇ ଟାଇମରେ ତାଙ୍କୁ କେତେ ବର୍ଷ ହଉଥିଲା? 8 ବର୍ଷ। ସତେ କେଁ? 8 ବର୍ଷ ହଉଥିଲା। ହଁ। ସେଇ ଟାଇମରେ ତ ବ୍ରହ୍ମ ସମ୍ପୂର୍ଣ୍ଣ ନାଇଁ ହୋଇ କିମ୍ବା ଉତ୍ତେଜିତ ନାଇଁ ହୋଇ। ହଁ। 16 ବର୍ଷ ହେଲେ ଯାଇକରି, ଆଚ୍ଛା। ବ୍ରହ୍ମ ଆପେ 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 ଉତ୍ତେଜିତ ହେସି। ସତେ କେଁ? ହେଲେ ସେ 8 ବର୍ଷରେ କେନ୍ତା କରି ସେଇ ଗୋପୀମାନଙ୍କୁ ମୋହିତ କରିଥିଲେ? ହଁ। ସେ ବ୍ରହ୍ମଟା କେନୁ ପାଇଲେ? ହଁ। ଇ କଥା ଯଦି ପଚରି କରି ଆସବ ବଏଲେ କିମ୍ବା କହିଦେବେ ବଏଲେ, ତାପରେ ଯାଇ ବିଶ୍ୱାସ କର୍ମା ଲୋ ବନି। ବାବୁ ଗୋ, ମୋର ବହୁ ଯେନ୍ କଥା ପଚରାଲେ, ଇ କଥା କହବ ବଏଲେ ବିଶ୍ୱାସ ଲାଗବା, ନହେଲେ ବିଶ୍ୱାସ ନି ଲାଗେ। ତାହେଲେ 8 ବର୍ଷରେ ବ୍ରହ୍ମ କେନୁ ପାଇଲ ବୋଲଛ? ହଏ। ବାବୁରେ, ଇ କଥା କହିଦେଲେ ଭାଇ ଘରେ କବାଟଟା ଖୋଲବେ କେ ପଚରେ ଦେଖ। ଇଟା କହିଦେଲେ କବାଟ ଖୋଲବ ତ? ଆଗ କହି ସାର ତ, ଆମର ମନକୁ ପାଇଲେ ଖୋଲିବୁ, ନହେଲେ ଆଗ ଶୁଣ ପୁରାଣର ମସଲା, ଜ୍ଞାନର ଚଟନି ଗୋ। ଆଗ ଶୁଣ ପୁରାଣର ମସଲା, ଜ୍ଞାନର ଚଟନି ଗୋ। ଏ ରାଧା ମାଇ ଗୋ, ବିନୋଦିନୀ ରେ, ଚାନ୍ଦମୋହି ଗୋ, ଏ ରାଧା ମାଇ। ମାଷ୍ଟର। ନନୀ ଲୋ, କହିପାରବେ କି ନାଇଁ କିଏ ଜାନିଛେ, କହ, କହ ଗୋ ବାବୁ। କହିଦଉଛେ ଶୁଣ। କହ, କହ। ଆଗ ଶୁଣ ଜ୍ଞାନ, ବାବୁରେ, ବିଚରାକେ ହେନ୍ତା ନି କରବ। ଆଗ ଶୁଣ ପୁରାଣର ମସଲା, ଜ୍ଞାନର ଚଟନି ଗୋ। ଶୁଣ ପୁରାଣର ମସଲା, ଜ୍ଞାନର ଚଟନି ଗୋ। ରାଧା ମାଇ ଗୋ, ବିନୋଦିନୀ ରେ, ଚାନ୍ଦମୋହି। ବାବୁରେ, ଆଗ ପୂର୍ବେ କହିଥିଲେ ବ୍ରହ୍ମା, ଆର୍ ଦ୍ୱାପରରେ ହେବ କାହ୍ନା ଗୋ, ଦ୍ୱାପରରେ ହେବ କାହ୍ନା। ପୂର୍ବେ କହିଥିଲେ ବ୍ରହ୍ମା, ଆର୍ ଦ୍ୱାପରରେ ହେବ କାହ୍ନା ଗୋ, ଦ୍ୱାପରରେ ହେବ କାହ୍ନା। ନାରୀ ରମ୍ଭିବାର ପାଇଁ। ଆରେ 1600 ଶ୍ଲୋକ ନାରୀ ରମ୍ଭିବାର ପାଇଁ ଗୋ। ରାଧା ମାଇ ଗୋ, ରାଧା ମାଇ ରେ ବିନୋଦିନୀ। ହେ ବାବୁରେ, ପୂର୍ବେ ବେଦ ବ୍ରହ୍ମା କହିଥିଲେ, ହେ ବିଷ୍ଣୁ, ତୁମେ ଦ୍ୱାପର ଯୁଗରେ ଶ୍ରୀକୃଷ୍ଣ ରୂପରେ ଜନ୍ମ ହେଇକରି ଜନ୍ମ ହେବ ବେଲେ ଆର୍ 1600 ଶ୍ଲୋକ ନାରୀକେ ରାସଲୀଳା କରବା କେବା। ସେଇ 1600 ଶ୍ଲୋକ ନାରୀ ସହିତ ତାଙ୍କର ସହିତ ପ୍ରେମ ଭୁଳରେ ରହିବ ବେଲେ, 1600 ଶ୍ଲୋକ ନାରୀକେ ରମଣ କରବ ବେଲେ, ମୁଇଁ ବଇନି ବିଷ୍ଣୁ ବଇଲେ, ପ୍ରଭୁ, ଇ 1600 ଶ୍ଲୋକ ନାରୀକେ ମୁଇଁ 8 ବର୍ଷ କେନ୍ତା କରି ରମଣ କରବି? ଏଇଟା ଗୋଟେ ଅସମ୍ଭବ କଥା। ଆଗ ମୁଁ ବଇଲି ଅସମ୍ଭବ, ଆଗ ବ୍ରହ୍ମା ବଇଲେ ସମ୍ଭବ ଗୋ, ଆଉ ବ୍ରହ୍ମା ବଇଲେ ସମ୍ଭବ। ଆଗ ମୁଁ କହିଲି ଅସମ୍ଭବ, ଆଗ ବ୍ରହ୍ମା ବଇଲେ ସମ୍ଭବ ଗୋ, ଆଉ ବ୍ରହ୍ମା ବଇଲେ ସମ୍ଭବ। ଆର୍ ବେଣୁ ଗୋଟି ସମର୍ପିଲେ ହସ୍ତେ ଅଛି ଘେନି। ଆର୍ ବେଣୁ ଗୋଟି ସମର୍ପିଲେ ହସ୍ତେ ଅଛି ଘେନି ଗୋ। ଚାଲ ମୁହିଁ ଗୋ, ରାଧା ମାଇ ଗୋ, ବିନୋଦିନୀ। ବାବୁରେ, ଫାଟି ଯିବା ଛାତି, ନାଇଁ କି ନାଇଁ? ବାବୁରେ, ବ୍ରହ୍ମା ବଇଲେ ତୁମକୁ ବେଣୁ ବ୍ରହ୍ମ ଗୁଟେ ପଠାମି, ଆର୍ ସେ ବେଣୁ ବ୍ରହ୍ମ ତମେ ଧରିକରି 1600 ଗୋପ ନାରୀକେ ରମଣ କରବ ବଇଲେ। ବାବୁରେ, ଆଗ ବ୍ରହ୍ମା ଦତ୍ତ ବେଣୁ ବ୍ରହ୍ମ, ଆଗ ବ୍ରହ୍ମେ ହୋଇଥିଲା ପୂର୍ଣ୍ଣ ଗୋ, ବ୍ରହ୍ମେ ହୋଇଥିଲା ପୂର୍ଣ୍ଣ। ବ୍ରହ୍ମା ଦତ୍ତ ବେଣୁ ବ୍ରହ୍ମ, ଆଗ ବ୍ରହ୍ମେ ହୋଇଥିଲା ପୂର୍ଣ୍ଣ ଗୋ, ବ୍ରହ୍ମେ ହୋଇଥିଲା ପୂର୍ଣ୍ଣ। ଆଗ ବ୍ରହ୍ମା ଦତ୍ତ ବେଣୁ ବ୍ରହ୍ମ, ଆଗ ବ୍ରହ୍ମେ ହୋଇଥିଲା ପୂର୍ଣ୍ଣ ଗୋ, ବ୍ରହ୍ମେ ହୋଇଥିଲା ପୂର୍ଣ୍ଣ। ଆଗ ବେଣୁ କ୍ଷରିତ ବ୍ରହ୍ମ ନ ସରଇ ପୁଣି। ବେଣୁର କ୍ଷରିତ ବ୍ରହ୍ମ ନ ସରଇ ପୁଣି ଗୋ, ରାଧା ମାଇ ଗୋ, ବିନୋଦିନୀ ରେ ଚାନ୍ଦ ମୁହିଁ। ବାବୁରେ, ଯେଉଁ ବେଣୁ ବ୍ରହ୍ମ ଦେଲେ, ସେଇ ବେଣୁ ବ୍ରହ୍ମରୁ ସଦା ସର୍ବଦା ବ୍ରହ୍ମ ଜାତ ହୁଏ। ବାବୁରେ, ଆଗ ତେଣୁ 8 ବର୍ଷ ଛାଡ଼, ଏମିତି ନାରୀ ରମଣ ସକ୍ଷମ ଗୋ, ଏମିତି ନାରୀ ରମଣ ସକ୍ଷମ। ଆଗ ତେଣୁ 8 ବର୍ଷ ଛାଡ଼, ଏମିତି ନାରୀ ରମଣ ସକ୍ଷମ ଗୋ, ନାରୀ ରମଣ ସକ୍ଷମ। ଆଗ ଦେଖ ନୃସିଂହ ପୁରାଣ ଉଗ୍ରସେନ ଭଣି। ଦେଖ ନୃସିଂହ ପୁରାଣ ଉଗ୍ରସେନ ଭଣି ଗୋ, ରାଧା ମାଇ ଗୋ, ବିନୋଦିନୀ ଗୋ, ଚାନ୍ଦ ମୁହିଁ। ବାବୁରେ, ତେଣୁକରି କୃଷ୍ଣ 8 ବର୍ଷରେ 1600 ଗୋପ ନାରୀକୁ ରମଣ କରିଥିଲେ। ସେ ବେଣୁ ବ୍ରହ୍ମ ଜାତ ହୁଏ, ସେଇ ବେଣୁରୁ ଯଦି ମୋର ବେଣୁଟା ବଜେଇ ଦେଲେ 1600 ଗୋପ ନାରୀ ମୋହିତ ହେଇକରି ପ୍ରେମ ଭୋଳରେ ପଡ଼ିଯାଅ। ବାବୁରେ, ତେଣୁକରି 8 ବର୍ଷରେ କୃଷ୍ଣ ରାସଲୀଳା କରିଥିଲେ ସେ ବେଣୁ ବ୍ରହ୍ମ ଲାଗି। ହେଲା ବୋଇଲେ କବାଟଟା ଖୋଲ ବୋଲ। ଏ ବୋଉ, ଖୋଲି ଦେମି। କେନ୍ତା କରି ଖୋଲି ଦେ ବୋଲେ ବନି? କାଁ ହେଲା ଯେ, ହେଲା ବୋଇଲେ କାଇଁ? ନାଇଁ ହେଇପାରେ, ତମର ଦାଁ ଘରେ ନାଇଁ ନ। ଆର୍ ଖୋଲି ଦେବା ବୋଲେ ପିଲାମାନେ ଅଚିହ୍ନାର ପିଲାମାନେ। କେନ୍ କେନ୍ ଶୁନି କରି ବିହା ହେଇଥିବେ। ଆର୍ ଯଦି ଖୁଲିଦେବ ବୋଲେ ଲୁକେ କାଁ ବୋଲବେ? ହେ ଗୁଟେ କଥା ଲୋ ବନି। କଥା ଲୋ। ବାବୁ ଯେନ୍ କହିଲେ ସତ୍ କଥା। ହଁ। କୃଷ୍ଣ କେତେବେଲେ ରତି କ୍ରୀଡ଼ା ନାଇଁ କରି। ସତେ କେଁ? ସେ ଗୋପୀମାନଙ୍କୁ କିମ୍ବା ରମଣ ନାଇଁ କରି, ତାଙ୍କର ଭାବେ ବିହ୍ୱଳରେ ସ୍ନେହ ମମତା, ସେଇ ବେଣୁ, ସେଇ ପ୍ରେମ ବାହାରିଥିଲା। ଯେଣୁ ମୋର ବେଣୁ ବଜେଇ ଦେଲେ, ଶ୍ଳେଷ ବନାରୀ ସବେ ମୋହିତ ହେଇକରି ମୋହିତ ହେଇଯାଉଥିଲେ। ପ୍ରେମ ଭ୍ରମରେ ପଡ଼ି ଯାଉଥିଲେ। ହଁ, ପ୍ରେମ ଭ୍ରମ କିମ୍ବା ଭାବ ବିହ୍ୱଳରେ ପଡ଼ି ଯାଉଥିଲେ। ଆମେ ଯେନ୍ତା ଭଗବାନକୁ ଯେନ୍ତା ଭକ୍ତି କରସୁଁ, ହେନ୍ତା ଭକ୍ତିରେ ପଡ଼ି ଯାଉଥିଲେ, ଭାବ ବିହ୍ୱଳ ହେଇଯାଉଥିଲେ। ଏଇ ଯେ 1600 ଗୋପୀ କେନ୍ତା କରି କିରେ ପିଲା ରମଣ କଲେ ବୋଲିକିରି। ନାଇଁ ଲୋ ବନି, ହେନ୍ତା କିଛି ନାଇଁ ହେଇ। ବାବୁ ଘରକୁ ମୁଇଁ ପରୀକ୍ଷା କରୁଥିଲି ଯେ କେନ୍ତା କରବେ ବୋଲିକିରି। ହେଲେ ଗୁଟେ କଥା, ନାଇଁ ହେଇପାରେ ବଲବ ଯେ ମୋର୍ ଦାଦା ଆଇଲେ ଯାଇକରି କାଲକେ ସକାଲ ପାହଲେ ଯାଇକରି ଘରକେ ଆମର ଆଇବ ବଲବ ଯେ। ନା ଗୋ ବାବୁ। ଏ, କହିଦିଅ। ମୋର୍ ଦାଦା ଘରେ ନି ନ, କାଲକେ ସକାଲୁ ଆବ ବୁଆ। ଆଜି ନାଇଁ ହୁଏ। ନାଇଁ। ନାଇଁ ହେଇପାରେ, ଫିରି ଯାଉନ। ବାବୁରେ, ଆମେ କଥାରେ ହେଲେ ମାଇ ଘରକେ ପଚରାମା, କେନ୍ତା ବୋଇଲେ? ଇଟା ରାତିରେ କାର ଘରକେ ପଶି ବି ଆଇଥିବା। ନାଇଁ କି ନି? ଆରେ କହ ଗୋ, କହ ଗୋ ପୁରାଣର କଥା। ଆରେ କାନ ପାରି କରି ଶୁନମି ମୁଇଁ, ହୋ ଗଲ ବଗା ଲତା ମାଇ। ଆଗୋ କାନ ପାରି କରି ଶୁନମି ମୁଇଁ, କହ ଗୁଟା ଗୁଟା ଗୋ। ଆରେ କହ ଗୋ, କହ ଗୋ ପୁରାଣର କଥା। ବାବୁରେ, ପଚରାମା। ଆରେ କହ ଗୋ, କହ ଗୋ ପୁରାଣର କଥା। କହ ଗୋ, କହ ଗୋ ପୁରାଣର କଥା। କାନ ପାରି କରି ଶୁନମି ମୁଇଁ, କାନ ପାରି କରି ଶୁନମି ମୁଇଁ, ପାଗଲ ଲତା ମାଇ। କାନ ପାରି କରି ଶୁନମି ମୁଇଁ, ପାଗଲ ଲତା ଗୋ। ଆରେ କହ ଗୋ, କହ ଗୋ ପୁରାଣର କଥା। କହ ଗୋ, କହ ଗୋ ପୁରାଣର କଥା। ବାବୁରେ, ଆଗୋ ବାର ଭଉଣୀ ଜନ୍ମ ହେଲା, ଆଗୋ ରାଧା ମାଇ। ଆଗୋ କହ ତାଙ୍କର ନାମ, ଆଗୋ କହ ତାଙ୍କର ନାମ, ଗ୍ରାମ ଶୁଣିମି ସତେ ମୁଇଁ। ଆଗୋ ବାର ଭଉଣୀ ଜନ୍ମ ହେଲା, ଆଗୋ ରାଧା ମାଇ। ଏ କହ ତାଙ୍କର ନାମ ଗ୍ରାମ କାନ ପାରି। ଆଗୋ କହ ତାଙ୍କର ନାମ ଗ୍ରାମ ଶୁନମି ସତେ ମୁଇଁ। ବାବୁରେ, ମୋର୍ ମାଇ ଘରେ 12ଟା ଭଉଣୀ ଜନ୍ମ ହେଇଥିଲେ। ସେ 12ଟା ଭଉଣୀରେ ଯେନ୍ ଜନ୍ମ ହେଇଥିଲେ, ସେ 12 ଭଉଣୀ କେନୁ ଜନ୍ମ ହେଇଥିଲେ? ଆର୍ ଗୁଟେ କଥା, ସେ 12 ଭଉଣୀଙ୍କର ନାଁ କାଁ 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 ନାଁ କହିବେ? ଇଏ ପହେଲା କିଏ ଜନ୍ମ ହେଲା, ଦୁଇ ନମ୍ବରରେ କିଏ, ତିନି ନମ୍ବରରେ କିଏ, ତଲକେ ତଲ କିଏ କିଏ ଜନ୍ମ ହେଇଥିଲେ? ତାନ, କଥାର ତାନ ଦିଆଯାଉଛେ। ବାବୁରେ, ସଖା, ଆର୍ ଗୁଟେ କଥା, ଆଗୋ କେନ୍ଥାନେ କହ, ତୁମର ଭଉଣୀ ମାନେ ରହିଲେ ସଦା ଯାଇ। ଆଗୋ ତୁମେ କେନ୍ତା ଏକଲା ରହିଲ, ଆଗୋ ରାଧା ମାଇ? ଆଗୋ, ମୋର୍ ମାଇ ରସିଆ, ଶଙ୍କର ମାଇ କେନ, ସବେ ଜାନୁ ତ ମାଇ ବୋଲ। ବାବୁରେ। ବାବୁ ଜଗା। ଆଗୋ କେନ୍ଥାନେ କହ, ତୁମର ଭଉଣୀ ମାନେ ରହିଲେ ସଦା ଯାଇ ଗୋ, ମାଇ ରହିଲେ ସଦା ଯାଇ। ଆଗୋ ତୁମେ କେନ୍ତା ଏକଲା ରହିଲ, ଆଗୋ ରାଧା ମାଇ? ବାବୁରେ, ଆଗୋ ଫୁଟି ଫାଟି କରି କହିଦେବ, ଫୁଟି ଫାଟି କରି କହିଦେବ ଗୋ, ଚିରି ଫାରି କରି କହିଦେବ। ଆଗୋ ଫୁଟା ଫୁଟି କହିଦେବ, ମତ ଗୁଟା ଗୁଟା ଗୋ। ଆଗୋ ପୁରାଣ ଦେଖାଇ କହିଦେବ, ମତ ଗୁଟା ଗୁଟା ଗୋ। କହ ଗୋ, କହ ଗୋ ପୁରାଣର କଥା। କହ ଗୋ, କହ ଗୋ, କହ ଗୋ ପୁରାଣର କଥା। ବାବୁରେ, ମୋର ମାଇ ମାନେ ତ 12ଟା ଭଉଣୀ ଜନ୍ମ ହେଇଥିଲେ ସୁପକ ସୁପ୍ରଭା ଗର୍ଭରୁ। ତ ସେ 12 ଭଉଣୀ କେନେ ରହେଲେ? ହଁ, ହଁ। ଆର୍ ସେ 12 ଭଉଣୀର ନାଁ କାଁ କାଁ ନା? ପ୍ରଥମରେ କିଏ, ଦ୍ୱିତୀୟ ନମ୍ବରରେ କିଏ, ତିନି ନମ୍ବର କିଏ, ତଲକେ ତଲକେ କିଏ, କିଏ? ଏ ତମେ କହେବ କି ଆମେ କହେମୁ? ବାବୁରେ, ଇ କଥା କହାର କବାଟଟା ଖୋଲବ। ନନୀ ଲୋ, ଆମକୁ ପଚରିଛନ୍ ବାବୁ ଘରେ ଯେ। ଚିନ୍ତା ନା କର, ନାଇଁ ଡର। କାଣା ଏଟା? ବଡ଼ି, ବଡ଼ି। ମାମୁଁ ଗୋ, ତମ ଡେଣା ଟିକେ ଦେଖେଇ ଦିଅ ତ। ତମରଟା ନାଇଁ। ହେତି ଲାଗି ନାଇଁ ବାହାରବାର ପିଲା ଡେଣା। ହେତି ଲାଗି ମୋର ବଡି। ନନୀ ଲିଅ। ଇଟା ଲିଆ ବରି ହୋ। ଏ ନନୀ, ଆମକୁ ପଚରିଛନ୍, ତମେ ତ 12ଟା ବୁହେନ ଜନ୍ମ ହେଇଥିଲ। ଆଁ? ମତେ ଡର ଲାଗୁଛେ, ହେନ୍ତା ନାଇଁ କର। ତମର ବଡି ବୁଡା ନାଇଁ ଦେଖ ମତେ ଇହାଦେ। କେଡ଼େ କେଡ଼େ ମେଢି ମାନଙ୍କୁ ଖେଦି ଦେଲ ନ। ବାବୁରେ, ତାହେଲେ କହ ବଲ। କହେମୁ ତ, ଯେ କହେମି ଆସ, ଯେ ଆମେ ଯଦି କଥା କହିଦେଲୁ ବଏଲେ ବାବୁ ଘରେ ଫିରି ଯିବେ ତ ତାକର ଘରକେ। ହେନ୍ତା କେଁ? ସତେ କହେମୁ, ନନୀ ଲୋ, ଆମକୁ କାଣା ପଚରିଛନ୍ ଜାନିଛ? ଯେ ତମେ ତ 12ଟା ବୁହେନ ଜନ୍ମ ହେଇଥିଲ, ହେଲେ ବାକି ବୁହେନ କେନ ରହେଲେ ଆର୍ ତମେ ଏକଲା କେନେ କାଁ ହେଲା ଯେ ରହଲ ବୋଲିକିରି ପଚରିଛନ୍। କହିଦେମା ନାଇଁ କାଁ? ଆର୍ କେତେ ପଚାରୁଛ ଜାନି ଜାନି, ଆର୍ କେତେ ପଚାରୁଛ ଜାନି ଜାନି, ଏ ମୋର୍ ନୀଲମଣି ମୋର୍ ବେଣୁପାଣି। ଏ ତୁମର ମା ହେବା ମୋର୍ ନାନୀ, ଏ ତୁମର ମା ହେବା ମୋର୍ ନାନୀ, ଏ ମୋର୍ ବେଣୁପାଣି ଗୋ ନୀଲମଣି। ମୋର୍ ବଡ଼ ହେବ ପରେ ତୁମେ ଶାଲୀ, ମୋର୍ ବଡ଼ ହେବ ପରେ ତୁମେ ଶାଲୀ ଗୋ ମାଉସୀ। ନା, ମା ପର ତାସା ପେଟୁ। 6 କେଜି। ଓଭରଲୋଡ ବାଲା। ନନୀ ଲୋ, କହିଦେମା ନାଇଁ କାଁ? ଆର୍ କେତେ ପଚାରୁଛ ଜାନି ଜାନି, କେତେ ପଚାରୁଛ ଜାନି ଜାନି, ଏ ମୋର୍ ନୀଲମଣି ମୋର୍ ବେଣୁପାଣି। ଆର୍ ସବୁ କହିଦେବି ଗଣି ଗଣି, ଆର୍ ସବୁ କହିଦେବି ଗଣି ଗଣି, ଏ ମୋର୍ ନୀଲମଣି ମୋର୍ ବେଣୁପାଣି। ନନୀ ଲୋ, ବାବୁ ଘରେ ଯେନ୍ ପଚରେଇଛନ୍, ଇ କଥା କହିଦେଲେ ଆର୍ ଥରେ ସତ୍ୟ କରି କରି ପଚରି କରି ଆବେ। ସତ୍ୟ ସତ୍ୟ ତ୍ରିବାର ସତ୍ୟ କରି କହ ପଲାବତ। ସତେ କେଁ ବାବୁ ଗୋ, ଯେ କାହାର ଗର୍ଭରୁ ଆମେ ଜନ୍ମ ହେଇଥିଲୁ, କେତେ ନମ୍ବରରେ ମୁଇଁ, ଆର୍ କିଏ କିଏ ଜନ୍ମ ହେଇଥିଲୁ, କିଏ କେନ୍ ଜାଗାରେ କହି ଦଉଛେ ଜାନିଛ? ନନୀ ଲୋ, କହିଦେମା ନାଇଁ କାଁ? ଆର୍ ସୁପକ ସୁପ୍ରଭା ମୋ ପିତା ମାତା ଗୋ, ଆର୍ ବ୍ରହ୍ମା ଲିଙ୍ଗୁ ଆମେ ଭଇଲୁ ଜନ୍ମ। ଆର୍ ପ୍ରଥମରେ ଅଟେ ଶ୍ରଦ୍ଧା ମୋ ଭଉଣୀ, ଆର୍ ପ୍ରଥମରେ ଅଟେ ଶ୍ରଦ୍ଧା ମୋ ଭଉଣୀ। ନନୀ ଲୋ, ଦ୍ୱିତୀୟରେ ତ ଭାନୁମତୀ। ସତେ ଲୋ ବନି, ଦ୍ୱିତୀୟରେ ଭାନୁମତୀ। ହେଲେ ନନୀ ଲୋ, ଏ ନନୀ, ତୃତୀୟରେ କିଏ ହେଲେ? ଚିନିବାଲି। ଚତୁର୍ଥରେ କିଏ ହେଲେ? ନନୀ ଲୋ, ସେ ସୁପକ ସୁପ୍ରଭା ଗର୍ଭରୁ ଯେନ୍ ଜନ୍ମ ହେଲୁ। 12ଟା ବହେନ। 12ଟା ବହେନ ଯେନ୍ ଜନ୍ମ ହେଲୁ ଲୋ ବନି। ମୂଲରୁ ଫାଷ୍ଟ ଷ୍ଟାର୍ଟିଂରୁ କମି ବୁଝି ନାଇଁ ପାରିଲେ ଟିକେ ବୁଝିଲ ଗୋ ବାବୁ। ହେ ପିଲା ତ ନାଇଁ କହନ, ଆଜି ମତେ ଯେତେ ହଇରାଣ କରିଛନ୍ ଯେ। ନନି ଲୋ, ଆର୍ ପ୍ରଥମରେ ଅଟେ ଶ୍ରଦ୍ଧା ମୋ ଭଉଣୀ, ହେଲେ ଦ୍ୱିତୀୟରେ ଲୋ ବନି ସତୀ, ଆର୍ ତୃତୀୟରେ କିଏ ଜାଣିଛ ନନି? ଆର୍ ତୃତୀୟରେ ଜାଣ, ପ୍ରଭା ଜାଣ। ବାବୁ ଗୋ, ଆର୍ ସବୁ କହିଦେବି ମୁଇଁ ବଖାନି। ଆର୍ ସବୁ କହିଦେବି ମୁଇଁ ବଖାନି। ଏ ମୋ ନୀଲମଣି ଘର ବେଣୁପାଣି। ନାଇଁ ତାକ ନନି ଲୋ, ଏ ନନି। ଆର୍ ପଞ୍ଚମରେ ଉନ ପ୍ରଭା ମୋ ଭଉଣୀ ଗୋ, ବାବୁ ଷଷ୍ଠରେ ଜନମ କାନ୍ତି। ଆର୍ ସପ୍ତମରେ ଉନ ପ୍ରଭା ମୋ ଭଉଣୀ, ଆର୍ ସପ୍ତମରେ ଉନ ପ୍ରଭା ମୋ ଭଉଣୀ। ନନି ଲୋ, ଅଷ୍ଟମରେ ଯେନ୍ ଜନମ କାନ୍ତି ଜନ୍ମ ହେଲେ, ନାଇଁ କାଁ? ଏ ନନି, ବାବୁ ଶୁଣୁ ତ ଗୋ ଗଣି ଗଣି, ବାବୁ ଶୁଣୁ ତ ଗୋ ଗଣି ଗଣି, ଏ ମୋ ନୀଲମଣି ମୋର ବେଣୁପାଣି ମୋର ନୀଲମଣି। ନନି ଲୋ, ନବମରେ ତ ଉନ ପ୍ରଭା ଗଲେ, ହେଲେ ଦଶମରେ କିଏ ଆବେ ଜାନିଛ? ଆର୍ ଦଶମେ ରୁଦ୍ରାଣୀ ଜନ୍ମ ମୋ ଭଉଣୀ ଗୋ। ବାବୁ ବିଷ୍ଣୁ ପ୍ରଭା ଏକାଦଶ। ନନି ଲୋ, ସେ 11ଟା ବହେନ କେନିକେ ଗଲେ ଜାନିଛ? ସେ କର୍ଣ୍ଣାଟକରେ ଗଲେ। ହେଲେ ଦ୍ୱାଦଶରେ ମୁଇଁ ଜନମ ଲଭିଲି। ଆର୍ ଦ୍ୱାଦଶରେ ମୁଇଁ ଜନମ ଲଭିଲି। ବାବୁ କାନ୍ତା ମୋ ନାମ ବିଦିତ, ବାବୁ କାନ୍ତା ମୋ ନାମ ବିଦିତ। ଏ ମୋ ନନ୍ଦ ସୁତ, ମୋ ନନ୍ଦ ସୁତ। ଆର୍ ଯଦି ଅବିଶ୍ୱାସ ଅଛି ଦାମୋଦର ଗୋ, ବାବୁ ଦେଖ ଗୁପ୍ତ ଭାଗବତ। ବାବୁ ଦେଖ ଗୁପ୍ତ ଭାଗବତ। ଆର୍ ପୁରାଣ ପ୍ରମାଣ ଦେଇ ମୁଁ କହିଲି, ଆର୍ ପୁରାଣ ପ୍ରମାଣ ଦେଇ ମୁଁ କହିଲି। ନନି ଲୋ, କେନ୍ତା ଗୁର୍ରେ ଗୁର୍ରେ ଦେଖୁଛନ୍, ଦେଖ ତ ପିଲା ଫିରିବେ କି ନାଇଁ କିଏ ଜାନିଛେ। ହେନ୍ତା ଦେଖା ନି ଦେଖବ, ହେନ୍ତା ଦେଖା ଦେଖଲେ ସାଟିସ୍ଫାଇ ଲାଗି ଯାସି ଆମକୁ। ହଏ। ଆର୍ ପୁରାଣ ପ୍ରମାଣ ଦେଇ ମୁଁ କହିଲି, ବାବୁ କହିଦେଲି ସତ ସତ, ବାବୁ କହିଦେଲି ସତ ସତ, ଏ ମୋ ନନ୍ଦ ସୁତ, ମୋ ନନ୍ଦ ସୁତ। ନନି ଲୋ, ବାବୁ ଘରକୁ କହ ଯେ, ହେଲା ବୋଲେ ଫିରି ଯିବେ ଲେ ବନି। ଆର୍ କାଁ ହେଲା ଏତେ ଘାଣ୍ଟି ମାରୁଛ? ବାବୁ, ହେଲା କି ରେ ବା? ଏ ଓ, ଖୁଲା ନା ପରେ ଛୁଆକେ ଡାକମା। ହେବାଟା ତ ହେଲା, ବାକି ଆମେ ନେଇ ଯାଉଁ। ନନୀ ଲୋ, ଏ ନନୀ, କେନ୍ତା କର୍ମା ଲୋ ବନି? ହେଥିର୍ ଲାଗି ତ ଚିନ୍ତା ପଶିଛେ। ହେଲାନ, ଆଉଲ ଦାଉଲ ଡହ ବି ଗଲା କି ସରମ ଝାଲ ଦେଇଦେଲାନ। ସତେ କେଁ? ହେନ୍ତା କେଁ? ବାବୁ ଗୋ, କଥାଟେ ପଚରଉଛେଁ ତାହେଲେ କହେବ। ଏ ନନୀ, ପଚରାମ ତାହେଲେ ନାଇଁ କାଁ? ଆରେ ବାଙ୍ଗ ଡାଙ୍ଗ ଖେଇ କରି ସୁନା ଯାଏସି ପହରା ଲଘ। ଏ ମୋର୍ ସୁରୁ ପିଲା ଗୋ, ଏ ମୋର୍ ନନ୍ଦର ବଲା ଗୋ, ବାବୁ, ଆର୍ କଥାଟେ ପଚାରୁଛେଁ କହ। ନନୀ ଲୋ, ପଚରାମା ତାହେଲେ ନାଇଁ କାଁ? ଆର୍ ବାଙ୍ଗ ଟାଙ୍ଗ ଖେଇ କରି ସୁନା ଯାଏସି ପାହାଡ଼ ଲୋକ। ଆର୍ ବାଙ୍ଗ ଟାଙ୍ଗ ଖେଇ କରି ସୁନା ଯାଏସି ପାହାଡ଼ ଲୋକ। ଏ ମୋର୍ ସୁରୁ ପିଲା ଗୋ, ସୁନା ନନ୍ଦର ବଲା ଗୋ ପିଲା, କଥାଟେ ପଚାରୁଛେଁ କହ। ମୋର୍ ସୁରୁ ପିଲା ଗୋ, ମୋର୍ ନନ୍ଦର ବଲା ଗୋ ବାବୁ, କଥାଟେ ପଚାରୁଛେଁ କହ। ନନୀ ଲୋ, ଇହାଦେ ପଡ଼ବା ପିଲାକେ ଚଡ଼କ ମାଇଲା ଲେଖାନ୍ ଲାଗବା, ପଲାବେ ଦେଖୁଥ। ନାଇଁ କାଁ? ଆର୍ ତୁମର ମା ମାମୁଁ କେତେ ଭାଇ ବହେନ୍ କହିଦେବ ନନ୍ଦର ବେଟା ଗୋ, ମତେ କହିଦେବ ନନ୍ଦର ବେଟା। ଆର୍ ତୁମର ମା ଆମର ବିହା ହେଇଥିଲେ କାହାକେ କହ ମତେ ସତ୍ କଥା। ଆର୍ ତୁମର ମା ମାନେ କେତେ ଭାଇ ବହେନ୍ କହିଦେବ ନନ୍ଦର ବେଟା ଗୋ, ମତେ କହିଦେବ ନନ୍ଦର ବେଟା। ଆର୍ ତୁମର ମା ମାନେ ବିହା ହେଇଥିଲେ କାହାକେ କହ ନନ୍ଦର ବେଟା। ତୁମର ମାଉସୀ ମାମୁଁ କେତେ ଜଣ, ତୁମର ବଡ଼ ମା ମାନେ କେତେ ଜଣ, ତୁମର ମା ମାନେ ଗୋ କେତେ ଜଣ? ଆର୍ ତୁମର ମାଉସୀ ମାମୁଁ କେତେ ଜଣ, ତୁମର ମା ମାନେ ଗୋ କେତେ ଜଣ, ତୁମର ବଡ଼ ମା ମାନେ କେତେ ଜଣ? ନନୀ ଲୋ, ଏ ନନୀ, ଗୁଟେ କଥା ଲୋ ବନି, କହମି ତ, ସେ ତାକର ମାଉସୀ ମାନେ, ତାକର ମା ମାନେ, ତାକର ବଡ଼ ମା ମାନେ କେତେ ଜଣ? ନାଇଁ କାଁ? ତାକର ମା ମାନେ ହେଟା ତ କଣାଟେ ବି ସୋର ପାଏବା। ହେନ୍ତା କାଁ? ବାବୁରେ, କେନ୍ତା ବଲେ ଜାନଛୁ କାଁ? ଦେଖ, ମୋର୍ ମା ମାନେ ଦୁଇଟା, ଗୁଟେ ଯଶୋଦା ଆର୍ ଗୁଟେ ଦେବକୀ। କାଁ ବୁଲୁଛୁ ଆମେ ଦେବାର୍ ଲାଗି? ଆରେ, ମୋର୍ ମା ନା ଦେବକୀ ଗୋ। ତୁମର ମା ନା ଦେବକୀ? ତୁମକୁ କାଣା ମାଗନୁ କାଁ? ଆମକୁ ଦେବ କାଁ ବୋଲି କହୁଛ କାଁ ବୋଲି? ନାଇଁ, ନାଇଁ, ମୋର୍ ମା ନା ଗୁଟେ ଦେବକୀ ଆର୍ ଗୁଟେ ଯଶୋଦା। ଯେ ତୁମର ବାପା ମାନେ ଯେନ୍ ଅଛନ୍ ଯେ? ମୋର୍ ବାପା ବି ଯୁଡ଼େ। କାଣା? ଗୁଟେ ନନ୍ଦରାଜା। ଆର୍ ଗୁଟେ? ଆର୍ ଗୁଟେ ବସୁଦେବ। ହେନ୍ତା କାଁ? ତୁମର ମାଉସୀ ମାନେ କେତେ ଜଣ? ତୁମର ମା ମାନେ ଗୋ କେତେ ଜଣ? ତୁମର ମା ମାନେ ଗୋ କେତେ ଜଣ? କହେଲେ କଣା ହେବା ଗୋ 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 ଗୋ। କହେଲେ ସେ କୁଣା ହେବା ଗୋ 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 ଗୋ। ସୁନା ନନ୍ଦର ପୁଅ ଗୋ, ମାୟା ପିଲା ଗୋ, ସୁନା ପିଲା ଗୋ, ବାବୁ, କଥାଟେ ପଚାରୁଛେଁ କହ। ନନୀ ଲୋ, ଗୁଟେ ଗୁଟେ କଥା ଲେ ବନି, କାଣା ଜାନିଛ? ଯେ ଯଦି ଇଟା କୃଷ୍ଣଚନ୍ଦ୍ର ଭଗବାନ ବଏଲେ, ତାଙ୍କର ମା ମାନେ କେତେଟା, ତାଙ୍କର ନାଁ ମାନେ କାଁ କାଁ ନା, ତାଙ୍କର ମାଉସୀ, ବଡ଼ମା କିମ୍ବା ତାଙ୍କର ମା, ସେଟା ତ ସମସ୍ତେ ବି ମା ଲାଗବେ ସମ୍ପର୍କରେ, ନାଇଁ କାଁ? ମାଉସୀ ବି ସେଟା ଗୁଟେ ବି ମା। ହେଲେ ତାଙ୍କର ବାପା ମାନେ ଅରିଜିନାଲଟା କିଏ କିଏ, ତାଙ୍କର ମାମୁଁ ମାନେ ଯେନ୍ ଅଛନ୍ ଯେନ୍, ହେ ଚନ୍ଦ୍ରସେନାଙ୍କୁ ଛାଡ଼ି କରି, ନା ଗୋ ମାମୁଁ, ହେ ଚନ୍ଦ୍ରସେନା କୃଷ୍ଣଙ୍କୁ ଛାଡ଼ି କରି, ମାନେ କଂସକୁ ଛାଡ଼ି କରି, ତାଙ୍କର ଅରିଜିନାଲ ମାମୁଁ କିଏ କିଏ? ଇ କଥା ଯଦି ବୁଝେଇକିରି କହିଦେବେ ବଏଲେ, ତାପରେ ଆମେ ବିଶ୍ୱାସ କରମୁ। ଯ ବାବୁ ଘରକୁ କହ ନା, ହଲା ତମକୁ ପଡ଼ବା ଜାନିଛ କି, ମେରହା ମନ ନିନିର୍ଦା ଆଇଲେ। ବାବୁରେ, କୃଷ୍ଣଙ୍କର ତାଙ୍କର ମା ମାଉସୀ କେତେ ଜଣ? ମା ମାଉସୀ କେତେ ଜଣ? ଆର୍ ଚନ୍ଦ୍ରସେନାକେ କଂସକେ ଛାଡ଼ିଦେଲେ, କୃଷ୍ଣଙ୍କର ଅରିଜିନାଲ ମାମୁଁ ମାନେ କିଏ କିଏ? କିଏ କିଏ? ହଁ। ଏଇଟା କହୁଛ। ତାଙ୍କର ନାଁ ମାନେ କାଁ କାଁ? ବାବୁରେ, ତାହେଲେ କହିଦେମା। ମୁଇଁ ତ ବୁଝାଇ କହିବି ପରା। ପରା, ପରା ନାଇଁ। ଆରେ ଖାଇବ କା, ଖାଇବ କା ମୋର ମୁଗ ବରା? ମୁଗ ବରା। ମୁଗ ବରା। ମୁଗ ବରା ମାନେ ଖାଉ, ଆମେ ବିରି ବରା ଖାଇସୁଁ। ହଁ। ନି ଖାଇବ, ଚୁଡ଼ାପାଲିଟା ଦେଖିଛ କାଁ? ଏଟା ଗୋଟେ ସାରୁ। ହଁ। ନାଇଁ, ନାଇଁ, ଚୁଡ଼ାପାଲିଟା ଯଦି ଯୁଡ଼େ ଖାଇଦେବ, କାଁ ବଲସନ୍ ହେଟାକେ? ଗହମ ବରା ନାଇଁ, ହେଟାକେ ଅଲଗା କହେସନ୍। Atom bomb. ଆର୍ ଭୁଲା ଦାଦା ଘରେ ଆଲୁ ଖାଇବ ଯେ। ବାବୁରେ, ମୁଇଁ ତ ବୁଝାଇ କହୁଛେଁ ପରା, ମୁଇଁ ତ ବୁଝାଇ କହୁଛେଁ ପରା ଗୋ ଶୁନୁ, ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ମୁଇଁ ତ ବୁଝାଇ କହୁଛେଁ ପରା, ମୁଇଁ ତ ବୁଝାଇ କହୁଛେଁ ପରା ଗୋ ଶୁନୁ, ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ବାବୁରେ, ମୋର୍ ମା ମାନେ କିଏ କିଏ ପ୍ରଥମରେ ଜନ୍ମ ହେଲେ? ମୋର୍ ମା ମାନେ କେତେଟା? ନାଇଁ କି ନି? ମାନେ ମୋର୍ ବଡ଼ ମା ମାନେ। ହେଲେ କିଏ କିଏ ପ୍ରଥମରେ ଜନ୍ମ ହେଲେ? ଆଗ ପ୍ରଥମରେ ଧୃତ ଦେବା, ପରେ ଶାନ୍ତି ଦେବୀ ଜନ୍ମିଲା ଗୋ, ପରେ ଶାନ୍ତି ଦେବୀ ଜନ୍ମିଲା। ଉପଦେବ ଶ୍ରୀ ଦେବା, ଜନ୍ମିଲା ଦେବ ରକ୍ଷିତା ଗୋ, ଜନ୍ମିଲା ଦେବ ରକ୍ଷିତା। ଏ ଶହେ ଦେବୀ ଦେବ କାଁ ପରା। କାଁ କାଁ ବୋଲି ଯାବେ? ସହଦେବା ଦେବକୀଟି ପରା ବେ। ହେନ୍ତା କାଁ? ହଁ। ଓ ସହଦେବା ଦେବକୀ। ଲାଷ୍ଟକେ ମୋର୍ ମା ଦେବକୀ। ହଁ। ଲାଷ୍ଟକେ ମୋର୍ ମା ଜନ୍ମ ହେଲା ଦେବକୀ। ହଁ। ମୋର୍ ମା ନା ଦେବକୀ ଗୋ ଆର୍ ଭାଇରି। ବାବୁରେ, ଆଗ ପ୍ରଥମରେ ଧୃତ ଦେବା ଗୋ, ପରେ ଶାନ୍ତି ଦେବୀ ଜନ୍ମିଲା ଯେ, ପରେ ଶାନ୍ତି ଦେବୀ ଜନ୍ମିଲା। ଉପଦେବ ଶ୍ରୀ ଦେବା, ଜନ୍ମିଲା ଦେବ ରକ୍ଷିତା ଗୋ, ଜନ୍ମିଲା ଦେବ ରକ୍ଷିତା। ସହଦେବା ଦେବକୀଟି ପରା, ସହଦେବା ଦେବକୀଟି ପରା, ଗୋ ନାଗରୀ ହୀରା, ନାଗରୀ ହୀରା। ଆରେ ବାବୁ, ନାତି ନାତେନ୍ ଦେଖାଲ ତ ଲୁଟିଆ ଦେଖ ତ ଜଲ ପରକାର ହଉଛେ ମା ଗୋ। ଏ ମା, ତମେ ପରେ ଗୋ ବଡ଼ମା ହେଲନ। ଏଇ ତ ଛାଡ଼ ମୋର କଥା। ପାଗ। ବାବୁରେ, ଲାଷ୍ଟକେ ମୋର୍ ମା ଦେବକୀ ଜନ୍ମ ହେଲା। ମୋର୍ ମା ମାନେ ସାତଟା ଭଉଣୀ। ଲାଷ୍ଟକେ ମୋର ମା ଜନ୍ମ ହେଲା, ମୋର ମାକେ ଧରିକି ସାତଟା। ହେଲେ ମୋର ମାମୁ ମାନେ କେତେଟା ଜାଣିଛ? ବାବୁରେ, କଂସ ଏବଂ ଚନ୍ଦ୍ରସେନାକେ ଛାଡ଼ି କରି ଅରିଜିନାଲ କୃଷ୍ଣଙ୍କର ମାମୁ କିଏ, କିଏ? କିଏ ଗୋ? ଆଗ ଉପଦ୍ରବ, ଆର୍ ଗୁଟେ କଥା ଇଆଡ଼େ ଶୁଣ। ବାବୁରେ, ମୋର ମାର ପିଠି ଯେନ୍ ଜନ୍ମ ହେଲେ, ଆର୍ ସେ ମୋର ମା ନୁହେଁ ସେ। ସରି, ବଡ଼ମା ନୁହେଁ ସେ, ମା ହେବା। ହେ ଦେବକୀ ମନେ ମୋର ମା ଯେନ୍ ସାତଟା ଭଉଣୀ, ମୋର ବୁଆ ଏକଲା ବସୁଦେବ ବିହା ହେଇଥିଲା। ହଁ। ତମର ବୁଆ କେତେ ନାଇଁ ତାର ପରକୁତିଆ ଥିବେ? ସାତଟା, ସାତଟା ବିହା ହେଇଥିଲା। ହେଥିର୍ ଗୁନୁ ତ ମୁଇଁ ଫେନ୍ ଆଠଟା। କେନ୍ତା ବୁଆ ତାକର ଯେ ସାତ ସାତଟା ମାହାଜି ରଖୁଛନ୍, ଦେଖ, ଶୁନ ଗାଁ ଲୁକେ। ପିଲାକେ ଦେଖ, ମୋର ବୁଆ ସାତଟା ବିହା ହେଇଥିଲା କେନ, ମୁଇଁ ଆଠଟା ବିହା ହେଇଛେ। ଦ୍ୱାରିକାରେ ଅଷ୍ଟପାଟ ବଲ ଶ୍ରୀକୃଷ୍ଣଙ୍କର ଅଛନ୍, ମାନେ ଆଠଟା ସ୍ତ୍ରୀ। ବୋଇଲେ ଗୁଟେ ପଢ଼ି କରି, ଜାନିଛ କେନି? ଗୁଟେ ପଢ଼ି କରି ତାକର ବୁଆ ସାତଟା ବୋଇଲେ ଏଇ ପିଲା ଆଠଟା। ବୋଇଲେ ବାପର ଘିନୁ ପୁଅ ଆର୍ ମାର ଘିନୁ ଝି ଜଣ। ହଁ, ଇଟା ଯେ ପିଲା। ବାବୁରେ, ସେ ଚାରଟା ମାମୁ କିଏ କିଏ ମୋର? ସେ ଆଠଟା ମାମୁ ଆର୍ ସାତଟା ମା କୃଷ୍ଣଙ୍କର। ଆଗ ଦେବଦାନ ଉପଦେବ, ତୃତୀୟ ହେଲା ସୁଦେବ ଗୋ, ତୃତୀୟ ହେଲା ସୁଦେବ। ଦେବବର୍ଦ୍ଧନ ଚତୁର୍ଥ, ଦେଖ ଯାଇ ଭାଗବତରେ, ଦେଖ ଯାଇ ଭାଗବତ। ଦେବଦାନ ଉପଦେବ, ତୃତୀୟ ହେଲା ସୁଦେବ ଗୋ, ତୃତୀୟ ହେଲା ସୁଦେବ। ଦେବବର୍ଦ୍ଧନ ଚତୁର୍ଥ, ଦେଖ ଯାଇ ଭାଗବତରେ, ଦେଖ ଯାଇ ଭାଗବତ। ପଢ଼ି ଭାବି କୁନା ଲେଖେ ପରା, ପଢ଼ି ଭାବି କୁନା ଲେଖେ ପରା ରେ ଶୁଣ। ନାଗରୀ ହୀରା ଗବାଇ ଗୋପର ସୋନା। ବାବୁରେ, ସାତଟା ମା ଆର୍ ଚାରଟା ମାମୁ। ବାବୁରେ, ହେଲା ବେଲେ ମାନେ ହେଲକେ କହ, କବାଟଟା ଖୋଲିବେ। ଓ ମାଏ, ହେଲା କି ନି ଗୋ? ନନୀ, ଏ ନନୀ। ନାଇଁ ମାନ, ନାଇଁ ମାନେ କାଁ ସେ ଫିରି ଯା, ଫିରି ଯା ପହଲା ବେଲକେ ଦେଖୁଛ କି ଟିକେ ଟିକେ ଉତ୍ପାତ ହେଇ ମରି ଯାଉଛନ୍ ଯେ। ଗୁଲଗୁଲା ନାଇଁ କରୁଁ, କାଣା କେନ୍ତା କର୍ମା ଜାନିଛ? ଇଟା ଗୁଟେ ବୁଦ୍ଧି ଦରକାର। ଆମେ କାଁ କର୍ମୁ ଜାନିଛ? ଇଆଡ଼େ ଶୁନ। ତୁମର ଦାଦା ତ ଘରେ ନାଇଁ ନ। ଆବାର ତକ୍ ଟାକି ଥାଉ ଟିକେ, ନେଇ ଯାଉ ଘରକେ, କାଁ କାଣା ମିଲେ ନା ହେଲେ ନାଇଁ ଖସରନ ନ। ଆର୍ ଖୁଣ୍ଟରେ ବନ୍ଧି ନେମ। ଯେ ଦଉଥିମା, ଯେ ଦଉଥିମା, ଯେ। ଠୁକମା ନ ଧରିକି ନାଇଁ। ଆମେ ବି କୁଟୁଥିମୁ ଯେ, କୁଟୁଥିମୁ ଯେ, କୁଟୁଥିମୁ ନ। ଦେଖୁଛ କି ନି ଆଶା, ସତେ ଖାଇବାରଟା ଦେବେ କାଁ ସେ ବୋଲୁଥିବେ। ହେନ୍ତା ନାଇଁ ସେ। ଆର୍ ସମସ୍ତ ଉତ୍ତର ଶୁଣି ନ ରାଧିକା। ଆର୍ ମୌନ ଭୈର। କବାଟ ଭାଙ୍ଗିଣ ପଶିଲେ ଶ୍ରୀକୃଷ୍ଣ। ଆହେ ରାଧିକା କୂଳେ ବସିଲେ। ଏ ଦେଖ ପ୍ରଭାତ ସମାଜ କି ମନୋହର ରେ। ମୋର ଦାମୋଦର। ଆଗୋ, ସେ ଛୁଆକେ ଆନ ଇଆଡ଼େ। ଆନ ଗୋ, ସେ ଛୁଆକେ ଆନ। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ମୋର ଦାମୋଦର। ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ରୋହନ ବାଗ ସେଇ ଶିଶୁପୁତ୍ରଙ୍କୁ ରାଧା କୃଷ୍ଣ କଟି ପରମାୟଦି ଧନ୍ତ ନନ୍ଦ ଗବାର। ହରି ବୋଲ। ଧନ ଜନ ଗୋପାଳ ହିଁ ପରିପୂର୍ଣ୍ଣ କରନ୍ତୁ ନନ୍ଦ ଗବାର। ହରି ବୋଲ। ସେଇ ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ନନ୍ଦ ଗବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ଆରେ ନନ୍ଦ ଘର ପୁତ୍ର ୟାତ ଆସ ଯିବା ଦେଖିଲୁ। ଆସ ସଖୀ ରେ ମିତ, ଆସ ସଖୀ। ଆ ନନ୍ଦ ଘରେ ପୁତ୍ର ଜାତ, ଆସ ଯିବା ଦେଖି ଗୋ। ଆରେ ନନ୍ଦ ଘରେ ପୁତ୍ର ଜାତ ରେ। ଆରେ ନନ୍ଦ ଘରେ ପୁତ୍ର ଜାତ, ଆସ ଯିବା ଦେଖି ଲୋ। ଆସ ସଖୀ ରେ ମିତ, ଆସ ସଖୀ ରେ ମିତ, ଆସ ସଖୀ। ଆର୍ ଧନ୍ୟ ରାଧା କୃଷ୍ଣ ଧନ୍ୟ, ଆର୍ ପୂର୍ବେ ଶିଶୁ, ପୂର୍ବେ କରିଥିଲା ପୁଣ୍ୟ, ପୂର୍ବେ କରିଥିଲା ପୁଣ୍ୟ। ଧନ୍ୟ ରାଧା କୃଷ୍ଣ ଧନ୍ୟ, ଏ ଶିଶୁ ପୂର୍ବେ କରିଥିଲା ପୁଣ୍ୟ, ପୂର୍ବେ କରିଥିଲା ପୁଣ୍ୟ। ପ୍ରହ୍ଲାଦ ଘରେ ପୁତ୍ର ହୋଇଅଛି ପୁଣ୍ୟ। ପ୍ରହ୍ଲାଦ ପୁତ୍ର ହୋଇଅଛି ସତ କୁଞ୍ଜ। ଆସ ସଖୀ ରେ ମିତ, ଆସ ସଖୀ ରେ ମିତ, ଆସ ସଖୀ। ଆଗୋ ଧନ୍ୟ ଗୋ ଦେବକୀ ଧନ୍ୟ, ଆଗୋ ଜନ୍ମ କରିଥିବା ପୁଣ୍ୟ ଗୋ, ଜନ୍ମ କରି କଲୁ ପୁଣ୍ୟ। ଆର୍ ଧନ୍ୟ ଗୋ ଦେବକୀ ଧନ୍ୟ, ଆର୍ ଜନ୍ମ କରି କଲୁ ପୁଣ୍ୟ ଗୋ, ଜନ୍ମ କରି କଲୁ ପୁଣ୍ୟ। ଆରେ ଗୋପ ନଗରୀରୁ କେ ଦେଖିବାକୁ ସଖୀରେ, ଗୋପ ନଗରୀରୁ କେ ଦେଖିବାକୁ ସଖୀରେ। ଆସ ସଖୀରେ ମିତ, ଆସ ସଖୀରେ ମିତ, ଆସ ସଖୀ। ଆରେ ଜୟ ମା ଗୋ ସୁରେଶ୍ୱରୀ, ଜୟ ମା ଦକ୍ଷିଣ କାଳୀ ଗୋ, ଜୟ ମା ଦକ୍ଷିଣ କାଳୀ। ଆରେ ଜୟ ମା ଗୋ ସୁରେଶ୍ୱରୀ, ଆରେ ଜୟ ମା ଗୋ ଦକ୍ଷିଣ କାଳୀ ଗୋ, ଜୟ ମା ଗୋ ଦକ୍ଷିଣ କାଳୀ। ଆଗୋ ଘଣ୍ଟ ଘୋଡ଼ାଇ ରଖିବୁ ତୋର ପଛେ ଆଖି। ଆଗୋ ଘଣ୍ଟ ଘୋଡ଼ାଇ ରଖିବୁ, ପାଦ ତଳେ ରଖିବୁ। ଆସ ସଖୀରେ ମିତ, ଆସ ସଖୀ ଗୋ ମିତ, ଆସ ସଖୀ। ଆଗୋ ଧନ୍ୟ ମାଟି, ଆଗୋ ଧନ୍ୟ ଗ୍ରାମ ମାଟି ମାତା। ଧନ୍ୟ ଗ୍ରାମ ମାଟି ମାତା। ଆଗୋ ଜନ୍ମ ଦେଲୁ ରେ ବିଧାତା, ଜନ୍ମ ଦେଲୁ ରେ ବିଧାତା। ଆଗୋ ଧନ୍ୟ ଗ୍ରାମ ମାଟି ମାତା। ଆରେ ଜନ୍ମ ଦେଲୁ ରେ ବିଧାତା, ଜନ୍ମ ଦେଲୁ ରେ ବିଧାତା। ଆଗୋ ଏ ମାଟିରେ ରଖିଥିବୁ ତୁଇ ସତେ ରଖି ଗୋ। ଏ ମାଟିରେ ରଖିଥିବୁ ତୁଇ ସତେ ସାକ୍ଷୀ ଗୋ। ଆସ ସଖୀରେ ମିତ, ଆସ ସଖୀରେ ମିତ, ଆସ ସଖୀ। ନନ୍ଦ ଘରେ ପୁତ୍ର ଜାତ, ଆସ ଯିବା ଦେଖି। ନନ୍ଦ ଘରେ ପୁତ୍ର ଜାତ, ଆସ ଯିବା ଦେଖି। ପ୍ରହ୍ଲାଦ ଘରେ ପୁତ୍ର, ଆସ ଯିବା ଦେଖି ରେ। ଆସ ସଖୀରେ ମିତ, ଆସ ସଖୀରେ ମିତ, ଆସ ସଖୀ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ରାଧା କୃଷ୍ଣ ନାଁ ଗାଉଥିଲେ, ରାଧା କୃଷ୍ଣ ନାଁ ଗାଉଥିଲେ, ରାଧା କୃଷ୍ଣ ନାଁ ଗାଉଥିଲେ, ରାଧା କୃଷ୍ଣ ନାଁ ଗାଉଥିଲେ, ନାଇଁ ଛୁଇଁ ପାରେ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ହରି ବୋଲ, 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 ହରି ବୋଲ। बोले पुण्यमासी की ଜୟ। बोले राधा कृष्ण की ଜୟ। बोले माँ सुरेश्वरी की ଜୟ। बोले माँ महेश्वरी की ଜୟ। बोले ग्रामर देवा देवी की।